ମୋର୍ ସବ୍ ଭୁଜି କଲେ ଦେଖ ତ, ଇନକେ ଆଏମା ବୋ। ଦେଖ ନ ଦେବଝରନ୍ କେନ୍ତା ଦିଶୁଛେ ଯେ ରେ ମୋର୍ ଭାଇ। ହୋ ବୋ, ପଇସା ପତର୍ ନାଇଁ ହେଲେ ଭୁଜି କେନ୍ତା କର୍ମା? ଲୋକମାନେ ଦେବେ କି ନାଇଁ ଦିଅନ୍? ଏ ବାଘ, ଖତରା ସପନା ଥିଲା। ପଇସା ପତର୍ ଯଦି ନାଇଁ ଦେଲ, ଛାଡ଼େ ନାଇଁ ଶଲାକୁ। ମୋର୍ ନ ଚାନ୍ଦା ଦେବାର୍ ଲାଗି ପଇସା ନାଇଁ ନ। ତୋର୍ ନ ପଇସା ନାଇଁ ନ, ମଦ ପିଇଲା ବେଲକେ ନିର୍ଧୁମ ପିସୁ ନା ବୋ। ଗୁଟେ ବି ପିଲା ନାଇଁ ଦିଶବାର୍ ବୋ ଦଦା। ସେମାନେ ଭାଟିକେ ଯାଇଛନ୍, ଟିକେ ଲେଟ୍ ରେ ଆଇବେ ବୋ। ପଇସା ଦେବାର୍ ହେଲେ କେହି ନାଇଁ ଆସନ୍, ହେନ୍ତେ ଭୁଜି କରବୁ ବେଲେ ସଭେ ଯିକ ଖେଇ ଆଇବେ। ଛାଡ଼େ ନାଇଁ ଶଲାକୁ, କାଁ ଭାବିଛନ୍ ବେ? ବାହ୍ମୁନ୍ ନୁ ଲିଷ୍ଟ ଆନିଛେଁ। ଆଏବାର୍ 1 ତାରିଖ ଦିନ ସକାଲ 9 ଭିତରେ ଭୁଜି କରବ। ପଇସା ପତର୍ ଯେ କେହି ନାଇଁ ଦେବା, ବଡ଼ ମିଟିଂ ଟେ କର୍ମା। ମିଟିଂ କଲେ ଦେବେ ବୋଲି ଭାବିଛୁ କେଁ? ଡକା ହକା କରନ, ଆଜି କର୍ମା ଯେ। ହଏ ଗୋ, ଇନେ କାଁ କରୁଛ? ଇନେ ଏତେ ଲୋକ୍ ଠୋଲ୍ ହେଇକିରି କାଣା ବକୁଛ? ନୂଆ ବର୍ଷ ଦିନ ଡିସ୍କୋ ଡ୍ୟାନ୍ସ ନାଚମୁ, ହେଥିର୍ ଲାଗି ଆମେ ସଭେ ଯିକ ଠୋଲ୍ ହେଇଛୁଁ। ମାଝି ଡରା କାଏଁ କା? ଶଲେ, କେହି ପଇସା ପତର୍ ନାଇଁ ଦେଲେ, 500 ଟଙ୍କା ତାହାକୁ ଜହ ହେଇଗଲା। ହଏ ଗୋ, 20 ଟଙ୍କା ଲେଖା ଆର୍ ଚାଉଲ ମାନେ ଲେଖା କର, ଆମେ ଭୁଜି କର୍ମା। ତୋହର କେତନି କେତେ ବୁଦ୍ଧି, ରାଞ୍ଚ ମାରିଦେବୁ ବେଲେ ଆହୁର ବଢ଼ବା। ଇଥର ଏହେ ପିଲେ, ଇଥର ଆମେ 20 ଟଙ୍କିଆ ଭୁଜି କର୍ମା ବୋ। ହଏ ଗୋ, ମତେ ବି ନେବ ଗୋ, ମୁଇଁ ଅଣ୍ଡା ତରକାରୀ ଖାଏମି। କନା ଖାଏବୁ? ମାଝି ମାନେ ଅଣ୍ଡା ନାଇଁ ଖାନ୍ ଆମର୍ ଏରିଆରେ ବୋଲି ଜାନିଛୁ କି ନାଇଁ ତୁଇ? ହଏ ଗୋ, ଖାଏମି ଗୋ, କେତେଟେ ଭିଟାମିନ୍ ଅଛେ, ତମେ ନାଇଁ ଜାନି କାଏଁ? ଭିଟାମିନ୍ ଶିଶି ଟେ ଖାଇଦେବୁ ନ, ଆର୍ ଅଣ୍ଡା ଖାଇବାର୍ କେ ନାଇଁ ପଡ଼େ, ବୁଝିଲ କି ନି? ମାଟି କେ ଖାଏଲ, ଭାଷା କେ ମାଏଲ, କାଣା ଅଛେ ଯେ ଆର୍ ଖାଏବ ହୋ? କହ ବେ। ମାଟି କେ ଖାଏଲେ ପାଟି ପାଟି ବୋଲି ଲୋକ୍ ଗଲେ ଦାଦନ ଖଟି ଗୋ। ଆଠେ ପାନିରେ ବୁଡ଼ି ଜରେ ନେତା ମନ୍ତ୍ରୀ ମାନେ। ଟିକିର ପୁହକୁ ନେତା କଲା କିଏ ଗୋ? ଦେଖ ତ ନିଜର ବେଡ୍ ତଲେ ଗଣ୍ଠେଇଛନ୍ କେତନି କେତେ ପଇସା ସବୁ ଭାଟି ବାଲା କର୍ନୁ, ଆର୍ ଆମକୁ ଯେ ବାହାରକେ ଦାଦନ ଖଟେଇ। ଆମର୍ ପଶ୍ଚିମ ଓଡ଼ିଶା କେ ଇ କୁକୁର ଗୁହୁ ଖାଉ ନେତା ମନ୍ତ୍ରୀ ମାନେ ବିକିକିରି ଖାଇଦେଲେ ବୋ। ହେ ଗେଣ୍ଡା ନେତା ମନ୍ତ୍ରୀ ମାନେ, ତମେ ଦାଦନ କେ କାଁ ଅଟକେଇ ନାଇଁ ପାର ବୋ? ଆଠେ ପାନିରେ ଉଚକି ହେଇକିରି ମରବ ଜରେ। ତମକୁ ଭିକାରୀ କଲ ଜରେ ମରବ ଯ ତମେ। ଠିକ୍ କହେଲ ଗୋ ବହୁ। ଲଲିପପ୍ ଖାଉ ନ୍ୟୁଜ୍ ଚ୍ୟାନେଲ୍ କେ ଆପଣମାନକୁ ସ୍ୱାଗତ। ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ଲଲିପପ୍ ଖାଉ ନ୍ୟୁଜ୍ ଚ୍ୟାନେଲ୍। ଇ ଜାଗାଥି ଆମେ ଆପଣମାନକୁ ଦେଖାବାର୍ କେ ଚାହେମୁ, ହାଦେ ଆମର୍ ଗାଁର୍ ଏମଏଲଏ ଆଜ୍ଞା ପଲେଇ ଆସ୍ଲେନ। ଆଦେ ଆଇଲେନ, ଆଇଲେନ। ଆଜ୍ଞା, ଏମଏଲଏ ଆଜ୍ଞା, ଆମର୍ ସମ୍ବଲପୁରୀ ଭାଷାକେ ବିକି ଭାଞ୍ଜିକିରି ଖାଇଦେଲ ହୋ, ତମେ କାଁ କହେବ? ଏ, ମୁଇଁ କାଇଁ ଏମଏଲଏ ବୋ? କ୍ଷମା କରବେ ଆଜ୍ଞା, ଇ ତାକର୍ ନାଁ ହଉଛେ ଏମଏଲଏ। ଏମଏଲଏ ଆଜ୍ଞା, ଆମର୍ ଘର୍ ବୋହି ନେଲା। ଏ ଭାଗୋ, ମୋର୍ ଘର୍ ବୋହିଲା, ତମର୍ ଘର୍ ବୋହିଲା, ମୁଇଁ କାଣା କରବି ହୋ, ମୋର୍ ପାୱାର ଦୟା କର ଏମଏଲଏ ଆଜ୍ଞା, ହେନ୍ତା ନାଇଁ କହ। ମୋର୍ ଘର୍ ଦୁଆର୍ ସବ୍ ପବନ ଥି ବୋହି ନେଲା, ଚାଲ ଆଜ୍ଞା। ଏ ବୁଆ, ଦୁଃଖର୍ କଥା, ଚାଲ୍ ବୋ ଯିମା। ବଡ଼ା ଅଡୁଆ ହେଲା ବୋ ଏମଏଲଏ, ଚାଲ୍ ଯିମା, ଦେଖି ଦୁଖା କରି ଆଏମା। ଇ ନେତା ମନ୍ତ୍ରୀ ମାନେ କେନ୍ତା କରି ନା ଆବାର୍ ବୁଆ? ଏ ବାବୁ, ନେତାକେ ପୁଲିସ ଗଣ୍ଠେଇ ନେଲେ ବୋ। ନେତା ହର ମୁଚଲା ଥି ପଇସା ବୋ। ଏ ରହ ରେ ବୁଠି, ନେତା ଗରିବର୍ ସେବା କରମି ବୋଲିକିରି ଶପଥ ନେସି, ହେଲେ କାଏଁ କେନ୍ତାର୍ ସେବା ବୋ? ଗରିବର୍ କଲ୍ୟାଣକାରୀ ଯୋଜନାରୁ ପିସି ନେଇ ନେଇକିରି ନିଜେ ଚଲସି। ଆମର୍ ଧାନେ ଚକଡ଼ା ରୋଗ ଲାଗିଗଲା ଗୋ ବୁଠି, କେନ୍ତା ହେବା? ଆର୍ କାଁ ହେବା? ଭାସି ଗଲା ଆମେ। ହଉ, ହେ ଚକଡ଼ା ରୋଗ ଲାଗିଗଲା ଗୋ, ପୋତି ଦେବ। ଆମେ ଇ ବଛର ଭାସି ଗଲା ଦେଖ ତ, ଆମେ କେନ୍ତା କରି ଦାନା ମୁଠେ ଘର ପରିବାର ଚଲମା ଗୋ କହ ତ, ଆମେ ମରିଗଲା ଗୋ। ଏ ଚିନ୍ତା ନାଇଁ କର, ଆମର୍ ନବୀନ ବୁଢ଼ା ଆର୍ ମୁଦି ବୁଢ଼ା ଜୁହେ ଅଛନ୍ ରେ। କେହି ନୁହେଁ କାହାରି ବୋ ଦଦା। ଆର୍ ଦିନ ତ ଯାଉନ, କେତେ ଖାଇବୁ ଶିକାର ବୋ। ଅଲଗା ଦିନେ ଭୁକେ ମର୍। ଏ ଭୋଟ ପାଖେଇ ଆଇଲାନ, ଆମର୍ ଖେତେ ଚକଡ଼ା ରୋଗ ଲାଗିଛେ। ଦେଖବ, ଭୋଟ ପାଖେଇ ଆଇଲାନ, ପଇସା ଦେବେ, ଆମେ ସେଥି ଚଲମା। କାଏଁ କେନ୍ତାର୍ କାମ କବାର୍ କରବୁ, ଭୋଟ ପଛେ ପଛେ ଖାଏମା। ବୁଢ଼ା ହେବାର୍ କେ ବସଲୁ ନ ଦଦା, ଲୋକ ଖାଲି ଲୁଟୁଛନ୍ ଇମାନେ, ତୁଇ ଯେ ଜାନି ନାଇଁ ପାରବାର୍। ବରୁଗିଆ ଭୋଟ ପାଖେଇ ଆଇଲେ ଭୁଜି ଖାଇମି ବୋଲଛେ। ଓହୋ ରେ ମାଇଝି, ଭୁଜି ଖାଇମି ନାଇଁ? ମୋର୍ ବାପ ଅଜାର 14 ପୁରୁଷର୍ ଧନ ସମ୍ପତ୍ତି କେ ଲୁଟିକିରି ନେତା ମାନେ ଏକଲା ଖାଇବେ କାଁ? ମୁଇଁ ବି ଖାଇମି। ହେତରେ। କାଏଁ କେନ୍ତାର୍ ହେତରେ? ଦେଖ ତ ଖାଲି ହେତରେ ହେତରେ ବୋଲୁଛେ। ଏ ହେ, ତୁଇ ଯିବୁ ବେଲେ ବି ଚାଲ୍। ଆମର୍ ସବୁ ଧାନ ଚକଡ଼ା ଲାଗିଗଲାନ ବୋ ଦଦା, ଏ ଦଦା। ନିଶା ଭାଙ୍ଗଲା ଯେନ୍ତା ଜାନଲି ବୋ, ଚାଷୀର୍ ଲାଗି କିଛି ନାଇଁନ। ତମେ ତ ମଦ ଟିକେ ଲୋକ୍। ମଦ ଶିକାର ହେଲେ ନେତାକର୍ ଗିଜେ ଗିଜେ ଯାଉଛେ ଇଏ। ପିଇ ଦେଲେ ଆର୍ ସୋର୍ ନାଇଁ ରହବାର୍ କି ନାଇଁ, ହେଥିର୍ ଲାଗି ପଛେ ପଛେ ଯାଉଥିଲି। ଆର୍ ନାଇଁ ପିଇବୁ? ସତ କହୁଛୁ ବୋ ବୁଠି। ଚାଷୀର୍ ଲାଗି କିଛି ନାଇଁ। ଅନ୍ନ ଯୋଗଉଥିବାର ଚାଷୀକେ ବିକଲାଙ୍ଗ କରିଦେବାର ଗୁଟେ ଷଡ଼ଯନ୍ତ୍ର ଚାଲିଛେ ଆଜ୍ଞା। ଚାଷୀର୍ ଆୟକେ ଦୁଇ ଗୁଣ କରବି ବୋଲଛନ୍, ନିଜର ପେଟେ ସବ୍ ଭରି ନଉଛନ୍। ଚାଷୀ ଭୁକେ ମରୁଛେ ବୋ। କାଣା କରି ହେବା ଗୋ? ଅନ୍ନ ଯୋଗଉଥିବାର ଚାଷୀ ଭୁକେ ମରୁଛେ, ଆର୍ 1 ଘଣ୍ଟା ନେତା ହେଲେ ବି ପେନସନ ପାଉଛେ। ଯିଏ ଖାନା ଯୋଗଉଛେ ତାହାକେ ଅସମ୍ମାନ ଆର୍ ଖଲି ଚାଟୁ ନେତାକେ ସମ୍ମାନ। ଭୋଟ ମାଗି ଆଇଲେ ନେତା ହାତ ଯୁଡ଼ିକିରି ଭୋଟ ମାଗି ଆସି, କିନ୍ତୁ ଅଲଗା ଟାଇମରେ ନେତାକେ ଜନତା ଚଲସି।